କଲେ କରି, କଲେ କଲେ କରି, କଲେ କଲେ, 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 କଲେ, ହାୟ ରେ କଲେ କଲେ, ଏ ଅଶୋକ କଲେ କଲେ। କଲେ କଲେ କରି, କଲେ କଲେ କରି, କଲେ କଲେ, କଲେ କଲେ, କଲେ କଲେ, କଲେ କଲେ, କଲେ କଲେ, କଲେ। କିଏ ଅଛ ଘରେ? ଏ ବାରେ। ଏ, ଦୁକାନେ ବସିଛ? ଏ ବାପରେ, ମୋର ଗୋଟେ ସିରିୟସ୍ ନେବାର ଅଛେ। ସୁଖା ଝୁରି ଅଛେ? Oh no! ସୁଖା ଝୁରି। ସୁଖା ଝୁରି? ହଁ, ହଁ, ସୁଖା ଝୁରି। ହଉ, ଚାଲ। ନେବ? ହଁ। ର ଟିକେ ଦେଖସି। ଆଚ୍ଛା, ଆଚ୍ଛା। ସୁଖା ଝୁରି ତ? ହଁ, ସୁଖା ଝୁରି। ର ଟିକେ, ଟିକେ ର ଦେଖସି। ନାଇଁ ନ। ନାଇଁ ନ? ଆଚ୍ଛା, ହେଣ୍ଡୁଆ ଅଛେ? ହଁ, ହଁ, ଅଛେ। ଆଚ୍ଛା, ଆଚ୍ଛା, ହେଣ୍ଡୁଆ। ଏଇ, ତାରପରେ ଶୁଣ, ଶୁଣ, ଶୁଣ। ଲେଟ୍ ହେଇଯାଉଛେ ମତେ, ମହା ମୁସ୍କିଲ ଘରେ କାହିଁକି ମତେ ଇଟା ଏମର୍ଜେନ୍ସି ଅଛେ। ହଁ। ଚା, ଚିନି, ସୁଖା ଝୁରି, ଟମାଟର, ନୁନ୍, ମିର୍ଚା, ସବୁ ଏଇ ଖରେକି ଦେଇଦିଅ। କାଣା କାଣା ବଏଲ? ନୁନ୍, ମିର୍ଚା, ସୁଖା ଝୁରି, ଟମାଟର, ନୁନ୍, ମିର୍ଚା, ସୁଖା ଝୁରି, ଟମାଟର। ନୁନ୍, ମିର୍ଚା, ସୁଖା ଝୁରି, ଟମାଟର, ଚା, ଚିନି। ଚା, ଚିନି। ଆର୍ ପେନ୍, ଡଟ୍ କଲମ। ପେନ୍, ଡଟ୍ କଲମ ବି? ହଁ। ଲେଖି ନିଅ। ହେଣ୍ଡୁଆ, ସୁଖା ଝୁରି। ୟେସ୍। ହେଣ୍ଡୁଆ ନାଇଁ ନ। ଆଚ୍ଛା, ଯେନ୍ଟା ଅଛେ ଦିଅ। ସରଫ ନେବ? ଯେନ୍ଟା ନାଇଁ ନ, ସେଟା ମୁଇଁ ମାଗିଛେ। ସରଫ ଫରଫ କାଣା ଦଉଛ? ହଁ, ସରଫ ଦୁଇ ପାକେଟ୍ ଦିଅ। ଦୁଇ ପାକେଟ୍? ହଁ। ଆଲୁ ସାଙ୍ଗେ? ଆଲୁ ସାଙ୍ଗେ ବରି ଝୋଲ୍। ସିଆଡ଼େ ହରବର ଅଛ। ମୋର୍ ମୁଡ୍ ଗରମ ନାଇଁ କର, ନାଇଁ ନା ବୋ। ଏ, ଅଛେ ବୋ। ଦେଖି ନି ପାରବାର ଆରୁ କେନ୍ କେନ୍ ଠାନେ ରଖିଛନ୍। ନାଇଁ ନା, ଆଲୁ ଅଛେ, ଆଲୁ, ଆଲୁ ନେବୁ ବୋଲେ। ଆଲୁ କାଁ କରମି ମୁଇଁ? ଟମାଟର ଅଛେ କେଁ? ଟମାଟର ତୁଲି ଯାଇଛନ୍। ତୁଲି ଯାଇଛନ୍? ହଁ। ବାରି ଅଛେ? ହଁ, ବାରି ଅଛେ। ଏ, ବାରି ଅଛେ? ହଁ। ଟମାଟର ବାରି ଅଛେ। ଆର ବାଇଗଣ କେନ୍ ଅଛେ? ବାଇଗଣ ଫଲୁଛେ। ଫଲୁଛେ? ହଁ। କେତେବେଲେ ଆନବ? ହେଟା ଆଇଛନ୍। ଆଇଛନ୍? ହଁ। କେତେବେଲେ ଗାଡ଼ି ଲାଗବା? ହଁ, ଗାଡ଼ି। ଏ ସେ, ବାପରେ, ତାପରେ କାଣା ଅଛେ ବୁଆ? କେତେ ଟଙ୍କା ହେବା ହିସାବ କରିନିଅ। 492 ଟଙ୍କା ଅଛି ନା। ଦେଇଥାଉ, ଆଜ୍ ଉଧାର ଦେବୁ। ଆଜ୍ 200 ଟଙ୍କା ଉଧାର ହେଇଥାଉ। କାଲକେ ଆଲେ ଦେଇଦେମି। ଦେବ? ହଁ, ଦେଇଦେମି। ରାମ, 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 ରାମ। ମୁଇଁ ଉଧାରି ନାଇଁ ଭାଇ। ରାମ, ରାମ। ପଙ୍ଖା ପୁଖି ଗୁଟେ ଭି ନାଇଁ ନ କାଁ? ଅଛେ, ଅଛେ, ଆମର ପଙ୍ଖା ଦୁକାନେ ଦେଇଛୁ, ସଜେଇ ବଇଛୁ। କେତେ ଦିନ ଏନ୍ତା, କେତେ ଦିନ ଆଇଥିଲି ମୁଇଁ ଏନ୍ତା ଅଛେ ମା। ଲଡୁ ଲୁଡା ଦୁଇ ଚାରିଟା ଖାଇବା ଦିଅ। ମା, ଚକୋଲେଟ୍ ଫକୋଲେଟ୍ ଅଛେ କାଁ ଦିଅ? ଲଡୁ ନାଇଁ ନ। ଇସ୍। ଆର୍ ବି କଷ୍ଟମର ମାନେ ଅଛନ୍? ନାଇଁ ନ ହୋ, ଆର୍ କିଛି ନାଇଁ ନ। ଏ ବାପରେ, ଇଟା ଗୁଟେ ଚାବୁ। ତ ଜବରଦସ୍ତ କେନ୍ତା ନେସ ହୋ? ନାଇଁ ନ। ଦେ, ମୋଟା କେନ୍ କେନ୍ ହେଲା କେ ଭରି ଭୁରା ଦିଅ। ହଁ, ଦିଅ, ଦେଖ ଦିଅ। ହଁ, ଭରି ଦିଅ। ଏ ବାପରେ। ଏ ବାପରେ, ପଇସା ପତର ବି ଭୁଲି ଯିମା ହଉଛି କାଁ। ଏ ରେ। ଧର, ପଇସା। ଏ, ପଇସା? ହଁ। ଏ, କେତେ ହେଲା? 492 ଟଙ୍କା। ହଁ। ଏ ବାପରେ। ନିଅ। ମୋଟା 492 ଟଙ୍କା ଆଠେ ନା? ହଁ। ଏ, ବୋଇଲେ ଫୁଲିଟା ଦେଇ ଦେଇଛନ୍। ହଁ। ଆସୁଛେ ମୁଇଁ। ମୁଇଁ ଟିକେ ଆସୁଛେ। ପଇସା ଦିଅ ନା। 200 ନ ଅଛି, ଆର୍ 92 ଟଙ୍କା ଆନି। ଏ ଭାଇ, ପଇସା ଦେ ନା। ଆସୁଛେ, ପଇସା ଦେ ନା। ଆସୁଛେ ବୋ। ଏନ୍ତା କାଁ କରୁଛେ, ମୁଇଁ ଆସୁଛେ। ପଇସା ଦେ ନା ବୋ, ପଇସା ଦେ ମତେ। Run. ଦୁକାନେ ସାମାନ ମୋର୍ ନେବୁ ଆର୍ ପଇସା ନାଇଁ ଦେବୁ ଆର୍ ତୁଇ ପଲାବୁ ନା? ଦେ, ପଇସା ଦେ। ପଇସା ଦେ ଆର୍ ଯିବୁ। 200 ଦେଲେ ନାଇଁ ଚଲେ। ଯେତେ ଅଛେ ଦେ। ଯେତେ ଅଛେ ଦେମି? ହଁ, ଦେ। ଯେତେ ଅଛେ ଘରେ ଅଛେ। ଇନେ ଦେ ଆର୍ ଯିବୁ। ଚାଲ ଦୋକାନକେ ଯିବୁ। ଚଲ୍, ଚଲ୍। ସବୁ ସାମାନ ଦେଇଛେ, ତୁଇ ପଲାବୁ ନା? ପଇସା ଦେ। Run. ପଇସା ଦେଇ ନେବ ମୋର୍ ଦୁକାନଟା। ଗ୍ୟାରେଣ୍ଟି କଥା ହେବା ଆଜ୍ଞା। ହଁ, ଗ୍ୟାରେଣ୍ଟି ଦିଆ ହେବା। ଆର୍ ଗ୍ୟାରେଣ୍ଟି ନାଇଁ ହେଲେ ପଇସା ଦେ ମତେ। ହେବା। ବୋଲେ କେତେ ଟଙ୍କା ହେଲା? ହଁ? କେତେ ଟଙ୍କା ହେଲା? ତତେ ହିସାବ ଦେଇଥିଲି ଯେ ଭାଇ। ATM ରୁ କାଢ଼ି କରି ଦେଲେ ନାଇଁ ଚଲେ। ଦେବୁ ତ? ହଁ, ଦେମି। ଦେବୁ ତ ପକ୍କା? କେତେ ଟାଇମ୍ ଦିଏ? 5 ବାଜି କରି 2 ମିନିଟ୍ 3 ସେକେଣ୍ଡ। ଦେବୁ ତ? ପୁରା ଦେମି। ହଁ, ବଇଲେ ଯା। ଆଚ୍ଛା, ଠିକ୍ ଅଛେ। ଆର୍ ଅପର ଦିନେ? ନାଇଁ, ଯା। ମା, ଆର୍ ଅପର ଦିନେ? ନାଇଁ, ଯା। ମା, 1000? ହଁ। 1000 କାଣା, 5000 ଧରିକିରି ଆଇମି। ହଁ, ଯା। ତ ATM ନୁ କାଢ଼ବୁ ଆର୍ ଆନବୁ। ଆଚ୍ଛା, ଠିକ୍ ଅଛେ। ଦୁକାନ। ତମେ ବଢ଼ିଆ ହୋ ମା। ହଁ, ଯା। ମା, ଗୁଟେ ଚକୋଲେଟ୍ ଦେ ତ କେ। ନାଇଁ, ନାଇଁ, ଆର୍ ଚକୋଲେଟ୍ ନାଇଁ। ମା, ଗୁଟେ ଦେ ତ ବୋଲେ ବଢ଼ିଆ ହେ। ମା, ତମେ ବଢ଼ିଆ। ବହୁତ ବଢ଼ିଆ। ହଁ, ତମେ ବହୁତ ବଢ଼ିଆ ଲୋକ। ଏଇ ଯଦି କାଲକେ ଶୁଖା ଝୁରି ଆରୁ ନୁନ୍ ମିର୍ଚା, ହଁ, ହେଡ଼ିଆ ଫେର୍ ଆନିଥିବ। ହଁ। ମା, ତମେ ବଢ଼ିଆ ହୋ। ବହୁତ ବଢ଼ିଆ। ହଁ, ଚାଲ, ଚାଲ। Yeah.